ପୁରା ଡବଲ ସପ୍ତା ଥିକରି। 7.5। 7500 ଟଙ୍କା। ମୁଇଁ 8500 କହିବି, 7500 କେନ୍ତା ହେଭି କାମ ଶାଢ଼ୀ ଆପଣ। ଏଟାରେ କେତେ ଆସବା? ଏଟା ମାତ୍ର 1700। ମାତ୍ର 1700 ଟଙ୍କା ଏଟା? ହଁ। ଦେଖୁନ୍। 6.5। 6500 ଟଙ୍କାରେ ଦେଖୁନ୍, କେତେ ଗର୍ଜିୟସ୍ କଲେକ୍ସନ୍ ଆର୍ କେନ୍ତା ଜବରଦସ୍ତ ଦିଶୁଛେ ଦେଖୁନ୍। ପୁରା ଦେଖୁନ୍ ସାର୍, ହିଁ ପସନ୍ଦ ଲାଗବା। Unique colour. କେତେ ପଡ଼ବା ଏଟା? ଏଟା ମାତ୍ର 3000। 3000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ। ଏଟା କେତେ ଆସବା? 3800 ମାତ୍ର। 3800 ଟଙ୍କା ମାତ୍ର। ଦେଖୁନ୍ କମ୍ ଦାମରେ। ବ୍ଲାଉଜ ପିସ୍ ବି ବାହାରବା। ଏଠି ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, 3800 ଟଙ୍କାରେ ଆପଣମାନେ କେତେ ବଢ଼ିଆ ଶାଢ଼ୀ ଘିନି ପାରବେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବ୍ୟାନର ଦେଖିକରି ଆପଣମାନେ ଜାନି ସାରବେନ, ଏଟା କେନେ ପହଞ୍ଚିଛେ ବୋଲି। ଏଟା ଦୁସରା କେନେ ସେ ଆମର ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘରକେ ପହଞ୍ଚିଛେ। ଆଉ ଆଜିକା ଆସିଛେ ତାକର ଘରକେ ବହୁତ ବଢ଼ିଆ ବଢ଼ିଆ ରାଖୀର ସ୍ପେଶାଲ, ସମ୍ବଲପୁରୀ ଦିନର ସ୍ପେଶାଲ ଆଉ ନୂଆଖାଇ ସ୍ପେଶାଲ, ତିନି ତାର ମାନେ ସ୍ପେଶାଲର ବେଷ୍ଟ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଆଉ ଇ ଶାଢ଼ୀ ମାନେ ସବୁ ଦେଖମା, ଆଉ ଯେନ୍ ଯେନ୍ ଶାଢ଼ୀ ଦେଖମା ୱିଥ୍ ପ୍ରାଇସ୍। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ତାକର ଦୁକାନର ନାଁ, ଆର୍ ଲକ୍ଷ୍ମୀ ମେହେର ନାନୀ ତାକର ନାଁରେ ତାକର ଦୁକାନଟା ବହୁତ ଫେମସ୍ ଅଛେ। ଏଇଟା ଦେଖିପାରବେ କେତେ ସାରା ଷ୍ଟକ୍ ଲଗେଇଛନ୍। ଏଇଟା ଦେଖୁନ୍, ସବୁ ଆଗକେ ଆଗକେ ଶାଢ଼ୀ ମାନେ ଦେଖମା। ଆର୍ ଯାଉଁ ତାକରନୁ ପଚରା ବୁଝା କରମା, ଆଉ କେନ୍ତା କେନ୍ତା ଅଛି ଶାଢ଼ୀ ମାନେ, କାଣା ଅଛି। ନମସ୍କାର। ହଁ। ତ ଆପଣଙ୍କର ନାଁଟା କାଣା ଆଜ୍ଞା, ଆପଣଙ୍କର ଆଡ୍ରେସ୍ କାଣା ଯେ, ଫେର୍ କହିଦଉନ୍ ଯେନ୍ ମାନେ ନୂଆ ଦର୍ଶକ ଯୁଡ଼ି ହେଇକରି ଅଛନ୍। ଆମର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ, ହଁ, ହଁ। ରେମଣ୍ଡା। ରେମଣ୍ଡା, ଆପଣଙ୍କର ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ଭେଡ଼େନ ବ୍ଲକ, ହଁ, ଡିଷ୍ଟ୍ରିକ୍ଟ ବରଗଡ଼। ବରଗଡ଼। ତ ଏଇଟା କୁଷ୍ଟାପଡ଼ାରେ ଅଛେ। ହଁ। ତ କୁଷ୍ଟାପଡ଼ାରେ ଥିଲେ ବି ଆମର ଗାଁର ଯେନ୍ ବରଗଡ଼ରୁ ଭେଡ଼େନ ରୋଡ ଯେନ୍ ଯାଇଛେ, ହଁ, ସେ ଭେଡ଼େନ ରୋଡରୁ ଜଷ୍ଟ 10 ମିଟର ଭିତରେ ଅଛେ। 10 ମିଟର ଯେନ୍ ଭିତରେ ଅଛେ, ଇ ନମ୍ବର ଯେନ୍ ଦିଆହେଇଛେ, ଆପଣମାନେ ଯେନ ବି ଆସୁଛନ୍ ବେଲେ ବି, ଇ ଫୋନ ନମ୍ବରକେ ଫୋନ କରବେ ବେଲେ ଆଜ୍ଞା ଯାଇକରି ଆପଣଙ୍କୁ ଘରକେ ଆନିକରି ବି, ହଁ, ଆମେ ରିସିଭ କରିବୁ। ରିସିଭ କରବେ। ଏଇଟା ତ ଯେନ୍ ମାନେ ଘରକେ ଭିଜିଟ କରବେ ତାକର ଲାଗି କହିଲେ, ଆର୍ ଯେନ୍ ମାନେ ଅନଲାଇନ ମଗାବେ ତାକର ଲାଗି କାଣା ପ୍ରୋସେସ ରହୁଛେ? ଯେନ୍ ମାନେ ଅନଲାଇନ ମଗାବେ, ସବୁଥର ତ ଭିଡିଓରେ କହୁଛୁ, ଆଉ ଥରେ, ହଁ, କହି ନୂଆ ଦର୍ଶକ ମାନେ ଯେନ୍ ମାନେ ଯୋଉଛନ୍ ତାକର ଲାଗି। ତ ଯେନ୍ ଶାଢ଼ୀଟା ପସନ୍ଦ ଲାଗିଥିବା ତାଙ୍କୁ, ପହଲା ସେମାନେ ସ୍କ୍ରିନଶଟ ନେବେ, ସ୍କ୍ରିନଶଟ ଆମକୁ ପଠାବେ। ହଁ। ଆମେ ଦେଖମୁ ସେଟା ଆଭେଲେବଲ ଅଛି କି ନା। ଆଭେଲେବଲ ଥିବା ବେଲେ ସେମାନେ ଯଦି ପ୍ରୋସେସ କରବାର ଲାଗି ଚାହୁଁଛନ୍, ପେମେଣ୍ଟ ତ ଫାର୍ଷ୍ଟ ପେମେଣ୍ଟ କରବାର କେ ପଡ଼ବା। ହଁ। ପେମେଣ୍ଟ କଲେ ଆମେ ବାଇ ପୋଷ୍ଟ। ପେମେଣ୍ଟ କରିକି ଆଡ୍ରେସ ଦେବେ, ବାଇ ପୋଷ୍ଟ ମାଧ୍ୟମରେ କି କୋରିୟର ମାଧ୍ୟମରେ ଯେନ ଥିଲେ ବି ଆମେ ପଠେଇଦେବେ। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା। ଆଜ୍ କେନ୍ କେନ୍ ଭେରାଇଟି ଦେଖମା? ଆଜି ସବୁ ଭେରାଇଟି ଦେଖମା। ସବୁ ଭେରାଇଟି। ହଁ, ନୂଆଖାଇ ଆସୁଛେ। ନୂଆଖାଇ, ରାଖୀ, ସମ୍ବଲପୁରୀ ଦିନ ସବୁଥିର୍ ସ୍ପେଶାଲ ଆଜିକା ଶାଢ଼ୀ ମାନେ ଦେଖମା। ପହଲା କମ୍ ରେଟ୍ର ଶାଢ଼ୀରୁ ଷ୍ଟାର୍ଟ କରମା, ଆମର ଯେନ୍ଟା ଷ୍ଟାର୍ଟ କରସୁଁ। ତ ଏଇଟା ଗୋଟେ ଦେଖୁନ୍, ନୂଆ ଇଏରେ ଆସିଛେ। ଦେଖୁନ୍, ଏଇଟା ହେଲା ତାର ଆଞ୍ଚଲ। ପର୍ପଲ ଆଉ ବ୍ଲୁ କଲରର ମିକ୍ସରେ ଗୋଟେ କଲର। ହଁ, ପର୍ପଲ ପୁରା ବଢ଼ିଆ ଦିଶୁଛେ ଏଟା ଗୋଟେ, ଏଟା ତାର କଲରଟା। ଏଟା ଦେଖୁନ୍, ଏଟା ରେଟ୍ କାଣା ଆସବା? ଏଇଟା ମାତ୍ର 1700 ଆସବା। ମାତ୍ର 1700 ଟଙ୍କା ଏଇଟା? ହଁ। ଦେଖୁନ୍, 1700 ଟଙ୍କାରୁ ଷ୍ଟାର୍ଟିଂ ହେଇଯାଉଛେ, ଆପଣମାନେ ଘିନି ପାରବେ। ଏଟା ଦେଖୁନ୍, ଏଟା ଗୋଟେ ଦେଖୁନ୍। ମେରୁନ୍ କଲରରେ ଅଛେ। ଏଟାର ଦାମ କାଣା ଆସବା? ଏଟା ବି 1700ରେ। ଏଟା ବି 1700। ଦେଖୁନ୍, 1700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ। ଆପଣମାନେ ଦେଖୁନ୍, ଦିଆ ଥୁଆ ଶାଢ଼ୀ କି ଡେଲି ପିନ୍ଧବାର୍ ଲାଗି ଶାଢ଼ୀ କେତେ ବଢ଼ିଆ ଅଛେ। ମାତ୍ର 1700 ଟଙ୍କାରୁ ଆପଣମାନେ ଘିନି ପାରବେ ରେମଣ୍ଡା ଗାଁନୁ। ଆପଣମାନେ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଏଟା ବି ଦେଖୁନ୍, କେତେ ବଢ଼ିଆ ଶାଢ଼ୀରେ କେନ୍ତା ବଢ଼ିଆ କଲର ଦିଶୁଛେ। ଏଟା ହେଲା ତାର ଆଞ୍ଚଲ, ଏଟା ହେଲା ତାର ବଡିଟା ଦେଖମା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ରେଟ୍ କାଣା ଆସବା? ଏଟା 1900 ଆସବା। ଏଟା 1900 ଟଙ୍କା। ଯେନ୍ ଯେନ୍ ଶାଢ଼ୀ ଯେତେ ଯେତେ ରେଟ୍ ଆମେ ମାନେ କହି ଦଉଛୁଁ, ଆଉ ଫିର୍ ବି ଯଦି ଯେନ୍, ଆଉ ସ୍କ୍ରିନ୍ ଉପରେ ବି ଲେଖା ହଉଛେ। ଆଉ ପର୍ପଲ କଲର ବହୁତ ବଢ଼ିଆ ଶାଢ଼ୀଟେ ଅଛି। ଏଟା ଗୋଟେ ଦେଖୁନ୍ ପର୍ପଲ କଲର, ଏଟା ହେଲା ତାର ଆଞ୍ଚଲ, ଏଟା ହେଲା ତାର ବଡିଟା। ଦେଖୁନ୍ କେତେ ଜବରଦସ୍ତ ଦିଶୁଛେ, କେତେ ବଢ଼ିଆ ଲାଗୁଛେ ପର୍ପଲ କଲର। 1900 ପଡ଼ବା। ଏଟା 1900 ଟଙ୍କା ପଡ଼ବା। ତାରପରେ ପରେ କେନ୍ଟା ଦେଖମା, ଏଟା ଗୋଟେ ଦେଖୁନ୍, ଏଟା ଦେଖୁନ୍ ତାର ଆଞ୍ଚଲ ଗୋଟେ କେତେ ବଢ଼ିଆ ଲାଗୁଛେ। ଏଟା ଆଞ୍ଚଲ ନୁହେଁ, ସେଟା ବଡି, ଏଟା ହେଲା ତାର ଆଞ୍ଚଲ। ଆଉ ବଡିଟା ଦେଖୁନ୍, ପୁରା ଜବରଦସ୍ତ ଲାଗୁଛେ ଏଟା ବି। ଏଟା ବି 1900 ପଡ଼ବା। ଏଟା ବି 1900 ଟଙ୍କା ପଡ଼ବା। ଏଟା ତ ଆମେ କମ୍ ଦାମ କେ ଦେଖୁଛେ, ଆଗକେ ଆଗକେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖମା। ଦେଖୁନ୍, ସବୁ ପ୍ରକାର ଶାଢ଼ୀ ଥୁଆ ହେଇଛେ, ସବୁ ଏଟା ଆଗକେ ଦେଖବେ, ସେଥିଲାଗି ବୋଇଲେ ଆପଣ ୱେଟ୍ କରିଥାଉନ୍। ଆର୍ ଆମେ ଧୀରେ ଧୀରେ କରି ଦାମ ଉଚ୍ଚା ବଢ଼ାତି କରି ବଢ଼ିଆ ବଢ଼ିଆ କଲେକ୍ସନ ଦେଖମା। ଏଟା ଆଞ୍ଚଲ ଦେଖୁନ୍, ଏଟା ହାଫ୍ ହାଫ୍ ଉପରେ ଅଛେ ଦେଖୁନ୍, ଲାଇଟ୍ କଲରରେ ଅଛେ ଦେଖୁନ୍, ଅଫିସିଆଲ କଲର, ଏଟା ତଲେ ଅଛେ ବ୍ଲୁ କଲରରେ, କେତେ ବଢ଼ିଆ ଦିଶୁଛେ। ତାର ରେଟ୍ କାଣା ଆସବା? 2100। 2100 ଟଙ୍କା ଏଟା ଆସବା ଦେଖୁନ୍। ଏଟା ବି ଗୋଟେ ମେହେନ୍ଦି କଲରରେ ଅଛି। ଏଟା ହେଲା ତାର ଆଞ୍ଚଲ ଦେଖୁନ୍। ଆଉ ବଡିଟା ଦେଖମା। ଜୋରଦାର ଲାଗୁଛେ ଏଟା ଦେଖୁନ୍। ମାତ୍ର 2000। ମେହେନ୍ଦି କଲର ଅଛେ, ମାତ୍ର 2000 ଟଙ୍କାରେ ଏଟା ଆପଣମାନେ ଘିନି ପାରବେ। ଦେଖୁନ୍, 100-200 ଟଙ୍କାର ବି ତାମାନେ ବଢ଼ି ବଢ଼ି ଗଲେ କେତେ କେତେ କାମ ମାନେ ବି ବଢ଼ି ଯାଉଛେ। ଦେଖୁନ୍, କେତେ କ୍ୱାଲିଟି ବି ଦିଶୁଛେ ଦେଖୁନ୍ ଶାଢ଼ୀ ମାନେ। ଏଟା ଗୁଟେ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଟା। ଏଟା ଟିକେ ଅଧିକା। ଏଟା ଆଞ୍ଚଲ ଦେଖୁନ୍। ଆଉ ବଡିଟା ଦେଖମା। ଏଟା ରେଟ୍ କାଣା ଆସବା? ଏଟା 2500 ଆସବା। 2500 ଟଙ୍କା ଆସବା, ଟିକେ ଅଧିକା କାମ ଅଛେ, ଆଉ କ୍ୱାଲିଟି ବି ତାର ଅଧିକା ଅଛେ, ଆଉ ବଢ଼ିଆ ଦିଶୁଛେ ବି। 2500 ଟଙ୍କାରେ ଆପଣମାନେ ଏଟା ଘିନି ପାରବେ। ତାରପରେ ପରେ ଦେଖୁନ୍ ଏଟା, ଏଟା ହେଲା ଆଞ୍ଚଲ। ଆର ଦେଖୁନ୍, ସେ ଚଉଡ଼ା ଧଡ଼ି ଯେନ୍ତା ଟାଇପର ଦିଶେ, ହେନ୍ତା ଟାଇପର ଦିଶୁଛେ ଏଟା ବି। ଏଟା ତାର ଦେଖୁନ୍, ଦିଲର ଡିଜାଇନ ମାନେ ହେଇକରି କେତେ ବଢ଼ିଆ ଦିଶୁଛେ। ତାର ରେଟ୍ କାଣା ଆସବା? ଏଟା 2400। 2400 ଟଙ୍କା ପଡ଼ବା ଏଟା। ଏତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଆପଣମାନେ 2000 ଭିତରେ ଦେଖୁନ୍ କେତେ ସାରା ଭେରାଇଟି। ଆଉ ଗୋଟେ କଲର। ଆଉ ଗୋଟେ କଲର ଦେଖୁନ୍, ଏଟା ଲାଇଟ୍ କଲର ଅଛେ, ଦେଖୁନ୍ ଅଫିସିଆଲ କଲର, କେତେ ବଢ଼ିଆ ଦିଶୁଛେ। ଆପଣମାନେ ସ୍କ୍ରିନଶଟ କରୁନ୍, ଆପଣଙ୍କୁ ଯେନ୍ଟା ଦରକାର ସେଟା ଆପଣମାନେ ନେବେ, ଟିକ୍ ମାରିଦେବେ ବେଲେ ତାହାକୁ ସୁବିଧା ହେବା ଦେବାର୍ ଲାଗି। ଏଟା ଗୋଟେ କଲର। ଏଟା ଗୋଟେ ବି ତାର କଲର ଅପସନ୍ ଅଛେ ଦେଖୁନ୍, ହେ ଗୁଟେ ରେଟ୍ ସବୁ। ଏ 2400 ପଡ଼ବା ଏଟା। ଏ 2400। ଏଟା ଗୋଟେ ଦେଖୁନ୍ ପର୍ପଲ କଲରରେ, ଏଟା ବି ବଢ଼ିଆ ଦିଶୁଛେ। ଏଟାର କେତେଟା କଲର ଅପସନ୍ ଦେଖୁନ୍, ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଆଉ ପଠଉନ୍, ଆଉ ଅର୍ଡର କରୁନ୍। ଏଟା ମାନେ ଦେଖୁଛା, ରେମଣ୍ଡା ଗାଁରୁ ସମ୍ବଲପୁରୀ ଶାଢ଼ୀ, ଲକ୍ଷ୍ମୀ ମେହେର, ଏଟା ହେଲା ତାକର ଦୁକାନର ନାଁ, ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ, ରେମଣ୍ଡା। ଆପଣମାନେ ଘରକେ ଭିଜିଟ କରି ବି ଶାଢ଼ୀ ମାନେ ଘିନି ପାରବେ, ଆଉ ଅନଲାଇନ ବି ମଗେଇ ପାରବେ। ଏଟା ହେଲା ତାର ଆଞ୍ଚଲ, ଆଉ ତାର ବଡିଟା ଦେଖମା, ଜୋରଦାର ଲାଗୁଛେ ଦେଖୁନ୍ ଏଟା। ପୁରା କେନ୍ତା କାମ ହେଇଛେ ଦେଖୁନ୍, ପୁରା ବଢ଼ିଆ ଦିଶୁଛେ 3D ପ୍ୟାଟର୍ନର। ଏତାର ରେଟ୍ କାଣା ଆସବା? 2400। ହେଇ 2400 ରେଟ୍ରେ ଆସବା। ଏଟା ଗୁଟେ ଦେଖୁନ୍ କେତେ ବଢ଼ିଆ, ଏଟା ଉଚା ଥିବା ବାଗିର୍ ଲାଗୁଛେ। ଏଟା କେତେ ଉଚା? ନାଇଁ, ଏଟା ବି 2400 ଅଛି। ଏଟା ବି 2400। ଦେଖୁନ୍ କେତେ ଉଚା ଶାଢ଼ୀ ବି ଦିଶୁଛେ। ହେଲେ 2400 ଟଙ୍କାରେ ପାଇଯିବେ। ଦେଖୁନ୍ କେତେ ପୁରା ସଫା ଦିଶୁଛେ ଶାଢ଼ୀଟା ଦେଖୁନ୍। ସେ ଦାମକିଆ ଶାଢ଼ୀ ବାଗିର୍ ଦିଶୁଛେ, ବଡ଼ ଶାଢ଼ୀ ବାଗିର୍, ବହୁତ ବଢ଼ିଆ ଲାଗୁଛେ। ଏଇ 2400ରେ। ଏଟା ଉଚା ଥିବା। ଏଟା ଟିକେ ଉଚା ଅଛି। ଏତାର ଆଞ୍ଚଲ ବି ବଢ଼ିଆ ଅଛି। ଆଞ୍ଚଲ ବି ଦେଖୁନ୍ ବଢ଼ିଆ ଅଛେ, ଯୋଉ ଅରେଞ୍ଜ କଲର ଟାଇପର ଦିଶୁଛେ, ରେଡ୍ ଅରେଞ୍ଜ କଲର ତ। ଏଟା ଦେଖୁନ୍ ୟେଲୋ ଆଉ କଲସ ଡିଜାଇନ ଥାଇକରି କେତେ ବଢ଼ିଆ ଦିଶୁଛେ, ରେଡ୍ ଆଉ ୟେଲୋ କଲର କମ୍ବିନେସନ ଅଛି। ତାର ରେଟ୍ କାଣା ଆସବା? 2800। 2800 ଟଙ୍କା। ଏଟା ଗୁଟେ ବି ଦେଖୁନ୍ ହାଫ ହାଫରେ ବାହାର କଲିନ। ଏଟା ହେଲା ତାର ଆଞ୍ଚଲ, କେତେ ଜୋରଦାର ଦିଶୁଛେ ଦେଖୁନ୍। ଏଟା ହେଲା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ହାଫ ହାଫରେ ଅଛେ। ତାର ରେଟ୍ କାଣା ଆସବା? 3700। 3700 ଟଙ୍କାରେ ଏଟା ଘିନି ପାରବେ। ତାରପରେ ଦେଖମା, ଏଟା ବି ଗୁଟେ ହାଫ ହାଫରେ ଅଛେ। ଏ ତାକରଟା ଯେନ୍ ଦେଖୁଛେ ଆମେ ଲକ୍ଷ୍ମୀ ମେହେର ନାନୀ ଘରନୁ, ଆପଣମାନେ ଜାନିଥିବେ, ତାକର ଭିଡିଓ ମାନେ ବି ଆଗରୁ ବି ଦେଖିଥିବେ, ବହୁତ ପ୍ରସିଦ୍ଧ ଆନ୍, ବହୁତ ଫେମସ ଆନ୍ ରେମଣ୍ଡା ଗାଁର, ଆଉ ଅନଲାଇନରେ ଜଗତରେ ତ ବହୁତ ଫେମସ ଆନ୍। ଏ ତାକର ଆଘର ଭିଡିଓ ମାନେ ଦେଖିବେ, ବହୁତ ଭାଇରାଲ ହେଇଛେ ସବୁ ଭିଡିଓ ମାନେ, ଆଉ ବହୁତ ଲୋକ ତାକରନୁ ମଗେଇଛନ୍। ଆଉ ଯେନ୍ ମାନେ ମଗେଇଛନ୍, କମେଣ୍ଟରେ କହୁନ୍ ଯେ ବାକି ମାନଙ୍କୁ ବି ଟିକେ ଇନ୍ସପାୟାର ମିଲବା, କେନ୍ତା କେନ୍ତା ପଠଉଛନ୍, କାଣା ପଠଉଛନ୍ ବୋଲି। ଏଟାର ରେଟ୍ କାଣା ଆସବା? 2500। 2500 ଟଙ୍କା। ଯେନ୍ ମାନେ ଲକ୍ଷ୍ମୀ ମେହେର ନାନୀ ଘରନୁ ଆଗରୁ ପରଚେଜ କରିଛନ୍, ତାକୁ ଟିକେ ସେମାନେ ବି ଟିକେ କମେଣ୍ଟରେ କହୁନ୍। ଏଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି ଦେଖୁନ୍ ଅରେଞ୍ଜ ହ୍ୱାଇଟ୍ କଲର କମ୍ବିନେସନରେ ଅଛେ, ସପ୍ଟା ଡିଜାଇନ ଟିକେ ଟିକେ ଅଛେ। ଏଟାର ରେଟ୍ ଆସବା? 2500। ଏଇ 2500 ରେଟ୍ ଆସବା। ଏଟା ବ୍ଲୁରେ। ବ୍ଲୁ ଧଡ଼ିରେ ଅଛେ ଏଟା ଦେଖୁନ୍, ଆଉ କେତେ ବଢ଼ିଆ କାମ ଅଛେ ବ୍ଲୁ ଏଟା। ଏଟା ଆଞ୍ଚଲ। ଆଞ୍ଚଲ ବି ବ୍ଲୁରେ ଅଛେ। ବଡିଟା ଦେଖୁନ୍, କିଛି ନା ପ୍ରକାର ଅଛେ, ଟେରାକୋଟା ଡିଜାଇନ ଅଛେ। କାଣା ଆସବା ତାର ରେଟ୍? ଏଟା 2500। 2500 ଟଙ୍କା। ଦି ବେଷ୍ଟ ସେଲର, ତାର ମାନେ ଅନଲାଇନର ସମ୍ବଲପୁରୀ ଶାଢ଼ୀର, ଆମର ରେମଣ୍ଡା ଗାଁର। ଆଞ୍ଚଲ କେତେ ଭଲ ଅଛି। ଏଟା ଦେଖୁନ୍, ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ବଡିଟା ଦେଖୁନ୍, ସ୍କ୍ରିନଶଟ ନେଇକରି ଆପଣ ଅର୍ଡର କରିପାରିବେ। ବେଲୁନ ଶାଢ଼ୀ, ତାର ରେଟ୍ କାଣା ଆସବା? ଏଟା 2500 ଆସବା। 2500 ଟଙ୍କା ଆସବା ମାତ୍ର। ଏଟା ଗୋଟେ ବଢ଼ିଆ ଡିଜାଇନର ଶାଢ଼ୀଟି। ଏଟା ଗୋଟେ ବି ଏକଦମ ବଢ଼ିଆ ଡିଜାଇନର ଶାଢ଼ୀ ଗୋଟେ। ଏଟା ହେଲା ତାର ଆଞ୍ଚଲ। ବଢ଼ିଆ ଅଛି। ଆଉ ବଡିଟା ଦେଖମା। ଦେଖୁନ୍। ଏଟା ଦେଖୁନ୍, ବଡିଟା ଦେଖୁନ୍, କେନ୍ତା ତାର ମାନେ ଗୋଟେ ଦେଖମା ବୋଇଲେ ଭଲ ଲାଗ୍ବା। ହଁ, ଖୁଲିକରି ଦେଖମା, ତାର ଭଲ, ଏଟା ତ କାମ ବି ବଢ଼ିଆ ହେଭି ହେଇଛେ। ଟେରାକୋଟା ଥାଇକି ଦେଖୁନ୍, ପଦ୍ମ ଫୁଲ ଏଟା ଲକ୍ଷ୍ମୀ ମା ଏଟା ବସିଛନ୍ ବାଗିର୍ ଲାଗୁଛେ। କେନ୍ତା ଲାଗୁଛେ ଦେଖୁନ୍, ଏଟା ରେଟ୍ କାଣା ଆସବା? ଏଟା 2800 ମାତ୍ର। 2800 ଟଙ୍କାରେ ଏନ୍ତା କାମ ହେଲା ଏଟା ମିଲି ଯାଉଛେ। ଦେଖୁନ୍, ତାର ଯେନ୍ ବଡ଼ ଶାଢ଼ୀରେ ଯେନ୍ତା କାମ, ସେନ୍ତା କାମରେ ହେଲାଟା 2800ରେ ଘିନି ପାରବେ। ଏଟା ତ ଦେଖଲା, ତାର ଆଉ କେନ୍ଟା ଦେଖମା? ଆଉ ଟିକେ ଆଗକେ ଟିକେ ଯିମା, ବ୍ଲାଉଜ ପିସ୍। ଏଟା ଇନି ଅଲଗା ସବୁ ବ୍ଲାଉଜ ପିସ୍ ବାଲା ଦେଖମା। ହଁ। ଥାନ ବାଲା। ଥାନ ଡିଜାଇନରେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସବା, କେତେଟା ବ୍ଲାଉଜ ପିସ୍ ନାଇଁ ବି ଅଛି। ହଁ, ଯାଅ, ଦେଖମା ଆଗକେ। ୟାନି ସେ ଥାନ ଯେନ୍ କହିଥିଲେ ନା? ଥାନ, ହଁ। ହଁ, ଯାଅ, ଦେଖମା। ଏଟା ଗୁଟେ ଦେଖୁନ୍, ହାଫ ହାଫରେ ଅଛେ, ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଗୁଟେ ଦେଖୁନ୍, ତଲେ ଲାଇଟ୍ କଲର ଅଛେ, ଏଟା ଦେଖୁନ୍, ଏଟା ରେଡ୍ କଲରର ଆଞ୍ଚଲ। ବଡି ଦେଖମା। ଏଟା ବଡି। ଏଟା ବି ସ୍କ୍ରିନଶଟ କରି ଆପଣ ଅର୍ଡର କରି ପାରବେ। ଏଟା ରେଟ୍ କାଣା ଆସବା? ଏଟା ମାତ୍ର 2400ରେ ଆସବା। 2400ରେ ଏନ୍ତାଟା ଆସବା ଏଟା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଥାନ, କେତେ ସଫା କାମ ହେଇଛେ ଟିକେ ଦେଖୁନ୍। ଦେଖୁନ୍, କାମ ଉପରେ ହିଁ ପଇସା ଥିସି। କାମ ଉପରେ ଦେଖୁନ୍। କେତେ ପାଖୁ ଦେଖାଲେ ବି ହେଇ ପୁରା ଦେଖୁନ୍। କ୍ୱାଲିଟି ଅଛି ଏତାର। ହଁ। ଏତାର ରେଟ୍ ବି କାଣା ଆସବା? ହେଇ ସେମ୍ ଅଛି ଏଟା। 24, ମୁଇଁ ତ ଏଟା 3300 କହେବ କେଁ ବୋଲୁଥିଲି। ହେଲେ 2400ରେ ଦେଖୁନ୍ ଏଟା କେତେ ବଢ଼ିଆ। ଏଟା ଆଉ ବି ତାର ଅଛେ। ତାର କଲର, ତାର ମାନେ ତାର ଆଉ ଡବଲ ଟ୍ରିପଲ, ହଁ, ଡବଲ ଟ୍ରିପଲ ପିସ୍ ବେଲେ ବି ମିଲି ଯାଉଛି। ଗୁଟେ ଗୁଟେ ଶାଢ଼ୀ ଆପଣ ଦୁଇ ତିନି ପିସ୍ କଲେ ବି, ଅର୍ଡର କରବେ ବେଲେ ବି ମିଲିଯିବା ଗ୍ରୁପ ହିସାବେ। ଆଉ ଦେଖୁନ୍ କେତେ ଜବରଦସ୍ତ କଲେକ୍ସନ ମାନେ ଦେଖୁନ୍ ରେମଣ୍ଡା ଗାଁରୁ। ଏଟା ଗୋଟେ କମ ରେଟ୍‌ରେ। ଏଟା କମ ରେଟ୍‌ରେ ଆସବା। ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍, କମ ରେଟ୍‌ରେ ହେଲେ ବି ବ୍ଲୁ କଲରରେ ଅଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ହେଲା ତାର ବଡିଟା, ପୁରା ଜବରଦସ୍ତ ଲାଗୁଛେ। ଦେଖୁନ୍ ସପ୍ଟା ବାଇ ଟିକେ ଟିକେ ଧଡ଼ିରେ ବି କାମ ହେଇଛେ। ଏଟା ହେଲା ତାର ଆଞ୍ଚଲଟା। ଏଟା ରେଟ୍ କାଣା ଆସବା? ଏଟା 2300 ଆସବା। 2300 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଥାନ ଗୁଟେ 2300 ଟଙ୍କାରେ। ଆପଣମାନେ ଡେଲି ପିନ୍ଧବେ ବେଲେ ବି ଶାଢ଼ୀ ମାନେ ବହୁତ ବଢ଼ିଆ ଲାଗବା। ତାରପରେ ଦେଖମା, ଟେରାକୋଟା ଡିଜାଇନର ଅଛେ ଏଟା ଗୁଟେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ, ପୁରା ଏକଦମ ବଢ଼ିଆ ଲାଗୁଛେ ଏଟା ବି। ଏଟା ତାର ବଡିଟା, ଏଟା ହେଲା ତାର ଆଞ୍ଚଲ। ଏନୁ ବ୍ଲାଉଜ ଆସବା। ଏଦି ବ୍ଲାଉଜ ପିସ୍ ଆସବା। ଦେଖୁନ୍, ଦେଖୁନ୍, ଯେନ୍ତି ଆଞ୍ଚଲ ବି କେତେ ବଢ଼ିଆ ଅଛେ। ଯେନ୍ତି ବ୍ଲାଉଜ ପିସ୍ ଆସବା, କେନ୍ତି ନା ଆସେ ସବୁ କହି ଦଉଛନ୍। କାମ ବି ବଢ଼ିଆ ଅଛେ, ତାର ସଫା କାମ ଅଛେ। ଏଟା କେତେ ଟଙ୍କା ପଡ଼ବା କହିଲେ କି? ଏଟା 2800 ପଡ଼ବା। ଏଟା 2800 ଟଙ୍କା ପଡ଼ବା ୱିଥ୍ ବ୍ଲାଉଜ ପିସ୍। ତାରପରେ ଗୁଟେ ଦେଖୁନ୍, ରାମା ଗ୍ରୀନର ବାହାର କଲେନ, ଯେନ୍ଟା ଆପଣଙ୍କର ପସନ୍ଦ ଆଉ ବହୁତ ଡିମାଣ୍ଡିଂ ଆଉ ଟ୍ରେଣ୍ଡିଂରେ ବି ଏଟା ଚାଲିଛେ ଯାହା ଯେନ୍ତି ଥାନ ଏଟା ଦେଖୁନ୍। ଏଟା ଦେଖୁନ୍, ଥାନରେ ଦେଖୁନ୍ ହରିଣ ମାନେ ଅଛନ୍ ତଲେ ଉପରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? ଏଟା 4000 ଆସବା। 4000 ଟଙ୍କାରେ ଆପଣମାନେ ଏଟା ଘିନି ପାରବେ। ଏଟାର ମେହେନ୍ଦି କଲରଟି ବି ଅଛେ। ଏଟାର ମେହେନ୍ଦି କଲର ବି ଅଛେ। ଦେଖୁନ୍ ବାକି। ଜବରଦସ୍ତ କଲେକ୍ସନ ମାନେ ଆପଣମାନେ ଦେଖିପାରବେ ଆମର ରେମଣ୍ଡା ଗାଁ ଏଟା। ଆପଣ ଘରକେ ଆସବେ ବେଲେ ଆଉ ବି ବଢ଼ିଆ ସେ ସବୁ ଶାଢ଼ୀ ମାନେ ଦେଖିପାରବେ। ଏଟା ତ ଭିଡିଓ ଲମ୍ବା ହେଇଯିବା ବୋଲି ଆପଣମାନଙ୍କୁ କେତେ ଲିମିଟେଡ୍ କଲେକ୍ସନ ଦେଖାହେସି। ଏଟା ମେହେନ୍ଦି କଲରରେ ଅଛେ, ଦେଖୁନ୍ ହେନ୍ତା କଲର ଅଛେ। ଇତି ହାତୀ ଅଛନ୍, ସେତି ହରିଣ ଥିଲେ, କେତେ ବଢ଼ିଆ ଦିଶୁଛେ। ତାର ରେଟ୍ କାଣା ଆସବା? ଏଇ 4000 ଆସବା। ଏଇ 4000 ଟଙ୍କାରେ ଆସବା। ଏଟା ଗୁଟେ ଦେଖୁନ୍, ଏଟା ବି ପ୍ଲେନ୍ ବଡିରେ ଅଛେ, ବଢ଼ିଆ ଲାଗୁଛେ ଏଟା। ଏଟା ରେଟ୍ କାଣା ଆସବା? ଏଟା 3600। 3600 ଟଙ୍କାରେ ଏଟା ଆପଣ ଘିନି ପାରବେ। ଦେଖୁନ୍ ଆମେ ସମ୍ବଲପୁରୀ ଶାଢ଼ୀ ମାନେ ଆମର ରେମଣ୍ଡା ଗାଁରୁ। ଏଟା ତାକର ଭିଡିଓ ମାନେ ବି ଆମର ଚ୍ୟାନେଲ ମାଧ୍ୟମରେ ବହୁତଟେ ଅଛେ, ଆଗର ଭିଡିଓ ମାନେ ବି ଦେଖି ପକାବେ। ଆଉ ସବସେ ହାଇଏଷ୍ଟ ତାକର ଭ୍ୟୁ ଯାଇଛେ ଆମର ୟୁଟ୍ୟୁବରେ। ଏଟା ଦେଖୁନ୍, 3000। 3000 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍, ୟୁନିକ୍ ପର୍ପଲ କଲର ଅଛେ, ଆପଣ କାହିଁ ଦେଖବାର୍ କେ ବି ନା ପାନ୍ ଇନ୍ତା ଥାନରେ। ଆଉ କେନ୍ତା ହାତୀ ମାନେ ଥାଇକିରି କେନ୍ତା ଜବରଦସ୍ତ ଦିଶୁଛେ ଦେଖୁନ୍, ପୁରା ଦେଖୁନ୍ ସାର୍ ହିଁ ପସନ୍ଦ ଲାଗବା। ୟୁନିକ୍ କଲର। କେତେ ପଡ଼ବା ଏଟା? ଏଟା ମାତ୍ର 3000। 3000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀଟା ଆପଣ ପାଇପାରବେ। ଏଟା ଦେଖୁନ୍ ଥାନ, ଏଟା ଡେଲି ପିନ୍ଧବାର୍ ଲାଗି କେତେ ବଢ଼ିଆ ଲାଗେ। ବି 120, 120। 120 ସୂତାରେ ପୁରା କପଡ଼ାର ବି ଏକଦମ ଏକ ନମ୍ବର କ୍ୱାଲିଟି, ଯେନ୍ଟା ତାର ସମ୍ବଲପୁରୀର ବେଷ୍ଟ କପଡ଼ା ଯେନ୍ଟା 120 ସୂତା, ସେଟା ବି ଆପଣ ଘିନି ପାରବେ 3000 ଟଙ୍କାରେ। ତାରପରେ ପରେ ଦେଖମା ଏଟା, ଏଟା ବି ଗୁଟେ ଅଛେ ଦେଖୁନ୍, ପ୍ଲେନ୍ ଥାନ। ବହୁତ ବଢ଼ିଆ ଦିଶୁଛେ ଏଟା ବି। ଇତାର ରେଟ୍ କାଣା ଆସବା? ଏଟା ବି 3000ରେ ଆସବା। ହେଇ 3000 ଟଙ୍କାରେ ଏଟା ଆସବା। ତାରପରେ କେନ୍ଟା ଦେଖମା? ତାପରେ ଆମେ ବ୍ଲାଉଜ ପିସ୍ ବାଲା ଦେଖମା, ବାକି ଟିକେ ଉଚ୍ଚା ଉଚ୍ଚା ତାର ଧଡ଼ି ବାଲା ଦେଖମା। ଧଡ଼ି ବାଲା ଦେଖମା। ତ ଯୋଉ ଫେର୍ ଦେଖୁଥିମା, ଏଟା ମାନେ ଦେଖୁନ୍। ଦେଖୁନ୍। ଏଟା ଧଡ଼ି ବାଲା ଆସିଗଲା, ଦେଖୁନ୍, ଏଟା ଚଉଡ଼ା ଧଡ଼ି ଟିକେ ଅଛେ, ଏଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ କେନ୍ତା ଡିଜାଇନ ହେଇଛେ ଦେଖୁନ୍, କେନ୍ତା 3Dରେ କେନ୍ତା କାମ ହେଇଛେ, ପୁରା ଏକ୍ସେଲେଣ୍ଟ ଲାଗୁଛେ। ଏଟା ସବୁ ତାର ଆଞ୍ଚଲ ବି ଆଉ ଆଞ୍ଚଲ ପୁରା ମ୍ୟାଚିଂ ଅଛେ। ହଁ। କଲର ଖାଲି ଅଲଗା ଅଲଗା। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇତାର ରେଟ୍ କାଣା ଆସବା? ଏଟା 5.5 ପଡ଼ବା। 5500 ଟଙ୍କା ପଡ଼ବା। ଦେଖୁନ୍, ସ୍କ୍ରିନଶଟ କରି ଆପଣ ଅର୍ଡର କରୁନ୍। ଏଟା ଗୁଟେ ବି ଦେଖୁନ୍, 3D ଡିଜାଇନର ଅଛେ। ଏଟା ହେଲା ତାର ବଡିଟା, ଏଟା ହେଲା ତାର ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? ଏଟା 4000 ଆସବା। 4000 ଟଙ୍କା ଆସବା। ଦେଖୁନ୍, ତାର ମ୍ୟାଚିଂ। ଏନ ପୁରା ବ୍ଲାଉଜ ଆସବା। ବ୍ଲାଉଜ ପୁରା ଆସବା। ଏତି ବି 3D design ଅଛେ, କେତେ ବଢ଼ିଆ ଦିଶୁଛେ। ଏଟା ଗୁଟେ ବି ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ଟିକେ ସପ୍ଟା ବି ହେଇଛେ କାମ ତଲେ। ଏଟା ହେଲା ତାର ଆଞ୍ଚଲଟା। କେତେ ଜବରଦସ୍ତ ଲାଗୁଛେ ଦେଖୁନ୍। ଏଇଟା ହେଲା ତାର ଫୁଲ୍ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏତାର ରେଟ୍ କାଣା ଆସବା କହିଲେ? ଏଇଟା 3500 ମାତ୍ର। 3500 ଟଙ୍କା ପଡ଼ବା ମାତ୍ର ଏଇଟା ଦେଖୁନ୍। ବ୍ଲାଉଜ ଆସବା। ଏଥି ବ୍ଲାଉଜ ସବୁ ଆସବା। ଯେତେ ଦେଖଉଛୁ ସବୁନୁ ବ୍ଲାଉଜ ଆସବା। ଏଇଟା ଗୁଟେ ବି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଇଟା ହେଲା ତାର ଆଁଚଲ। 3300। 3300 ଟଙ୍କା ପଡ଼ବା। ବହୁତ ବଢ଼ିଆ ଦିଶୁଛେ ଏଇଟା ବି। ଆପଣ 3300 ଟଙ୍କାରେ ଏଇଟା ଘିନି ପାରବେ। ଏଇଟା ଗୁଟେ ବି ଦେଖୁନ୍, ଅଫିସିଆଲ କଲର ଗୁଟେ କେନ୍ତା ଦିଶୁଛେ ଦେଖୁନ୍। ପେରେ ପେରେ ଡିଜାଇନ ବୋଲସନ୍ କେନ୍ ଏଇଟା? ନା, ଏଇଟା ବକ୍ସ ଟାଇପର ଅଛି। ଏଇଟା ବକ୍ସ ଟାଇପର ଅଛି। ଏଇଟା ହେଲା ତାର ଆଁଚଲ। ଦେଖୁନ୍, ଆଁଚଲ କେତେ ସଫା। ଆଁଚଲ ବି ଦେଖୁନ୍ କେତେ ସଫା ଲାଗୁଛେ। ଏଟା ତ ଦେଖୁନ୍ କେନ୍ତା ଲାଗୁଛେ ଏଇ ଶାଢ଼ୀଟା, ବକ୍ସ ଟାଇପର ଅଛେ। ଏଟାର ରେଟ୍ କାଣା ଆସବା? ଏଟା 3800 ଆସବା। 3800 ଟଙ୍କାରେ ଦେଖୁନ୍ କେତେ କ୍ୱାଲିଟି ବାଲା ଶାଢ଼ୀ ଆପଣ ଘିନି ପାରବେ। ଏଟା ମୁଇଁ 5000 ଟଙ୍କା ଶାଢ଼ୀ କେଁ ବୋଲୁଥିଲି, ହେଲେ 3800 ଟଙ୍କାରେ ଆପଣମାନେ ଘିନି ପାରବେ ଆମର ରେମଣ୍ଡା ଗାଁନୁ। ଏଟା ବେଷ୍ଟ ଟାଇମ୍ ଏ ସମ୍ବଲପୁରୀ ଶାଢ଼ୀ ମାନେ ଘିନବାର୍ ଲାଗି, ସେଥିର୍ ବେଲେ ଆପଣମାନେ ଆଗରୁ ଯାହା ଦରକାର ଅଛେ ଘିନିକରି ରଖିଦେଇଥାଉନ୍। ଏଇ ରେଟ୍ରେ ଏନ୍ତା ଶାଢ଼ୀ ମାନେ ଆପଣମାନେ କେବେ ଖୁଜବେ ବେଲେ ବି ନା ପାନ୍। ହେଲା ତାର ଆଁଚଲ ଦେଖୁନ୍, ତାର ବଡିଟା ତ ଦେଖନା କେତେ ବଢ଼ିଆ ଦିଶୁଛେ। ଏଇ ଶାଢ଼ୀର କାଣା ଆସବା ରେଟ୍? 4000। 4000 ଟଙ୍କାଟା ଦେଖୁନ୍। ତାରପରେ ପରେ ଦେଖମା, ଏଟା ଗୁଟେ ବି ଦେଖୁନ୍। ଆମେ କମ୍ ଦାମକିଆରୁ ଦାମକିଆ ଯାକ ଯିମା ଧୀରେ ଧୀରେ କରି। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖମା ଆଗକେ, ସେଥିର୍ ବେଲେ ଆପଣ ୱେଟ୍ କରିଦଉନ୍। ଏଟା ହେଲା ଦେଖୁନ୍, ବଡି ଦେଖଲା, ଏଟା ତାର ଆଁଚଲ ଦେଖୁନ୍, ଆଁଚଲ ବି ୟୁନିକ୍ ଡିଜାଇନ ଅଛି ଦେଖୁନ୍, ପୁରା ସ୍କୋୟାର ଡିଜାଇନ ଅଛି। 3500 ଟଙ୍କାରେ ଆପଣ ଏଟା ଘିନି ପାରବେ। ତାରପରେ ଦେଖୁନ୍ ଏଟା ସେ ଯେନ୍ ଥାନରେ ଡିଜାଇନ ଆସି ଦେଖୁନ୍, ଏଠି ଧଡ଼ି ଟିକେ ଟିକେ ଅଛେ, ଆର୍ କେତେ ବଢ଼ିଆ ଦିଶୁଛେ, କେନ୍ତା ରିଫ୍ଲେକ୍ସନ କଲରଟେ ଅଛେ ଦେଖୁନ୍ ତାର ସୂତାର। ଏଟା ପିନ୍ଧଲେ ତାର ମାନେ ପୁରା କେତେ ବଢ଼ିଆ ଲାଗବା ଏଟା। ଦେଖୁନ୍ ତାର ଆଁଚଲ ଆର୍ ତାର ବଡି ଦେଖମା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ଏକଦମ ପୁରା ବହୁତ ସଫା କାମ ବି ହେଇଛେ। ତାର ରେଟ୍ କାଣା ଆସବା? 4200। ମାତ୍ର 4200 ଟଙ୍କାରେ ଆପଣ ଦେଖୁନ୍ କେତେ ବଢ଼ିଆ ଶାଢ଼ୀଟା ଆପଣ ନେଇ ପାରବେ ଏଟା। ଏଟା ଗୁଟେ ଦେଖୁନ୍, ବକ୍ସ ବକ୍ସ ଡିଜାଇନରେ ଅଛେ, ଡବଲ କଲରରେ ଅଛେ। ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ବଡିଟା ଦେଖମା, ବଡିଟା ଦେଖୁନ୍, ଏଟା ବି ଏକ୍ସେଲେଣ୍ଟ ଲାଗୁଛେ। ଆପଣମାନେ ଏଟା ସ୍କ୍ରିନଶଟ କରି ଅର୍ଡର କରୁନ୍। ଏଟାର ରେଟ୍ କାଣା ଆସବା? 4.5। 4500 ଟଙ୍କାରେ ଆସବା ଏଟା। ତାରପରେ ପରେ ଦେଖମା, ଆଉ ଗୁଟେ ବି ଲାଇଟ୍ କଲର ଗୁଟେ ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଡବଲ ଧଡ଼ି ଟାଇପର ଦିଶୁଛେ, ଲେକିନ୍ ଡବଲ ଧଡ଼ି ନୁହେଁ ସେଟା, ତାର ମାନେ ସିଙ୍ଗଲ ଧଡ଼ିଆ, ପତଲା ଧଡ଼ିଆ। ତାର ଉପରେ ଯେ ଗୁଟେ ରେଡ୍ କଲରର ଗୁଟେ ଅଛେ, ଦେଖୁନ୍, ସେଥିର୍ ଲାଗି ବୋଲି ପୁରା ଡବଲ ଧଡ଼ିର ଫିଲିଙ୍ଗସ୍ ଲାଗବା ଏଟା ପିନ୍ଧଲେ। ଏଟା ହେଲା ତାର ଆଁଚଲ ଦେଖୁନ୍, ଆର୍ ତାର ବଡିଟା ଦେଖମା, ପୁରା ବଢ଼ିଆ ଦିଶୁଛେ ଏଟା। ଏଟାର ରେଟ୍ କାଣା ଆସବା? 4200। 4200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ଏଟା ଘିନି ପାରବେ। ଆମର ରେମଣ୍ଡା ଗାଁନୁ ଲକ୍ଷ୍ମୀ ମେହେର ନାନୀ ଘରନୁ ଏଟା ଆପଣମାନେ ତାହାକୁ ଫୋନ କରିକି ଆସୁନ୍। ଏଟା ଘରକେ ଆସବେ ବେଲେ ବହୁତ ବଢ଼ିଆ ଦେଖି। କମ୍ ରେଟ୍‌ର ଗୁଟେ ଡବଲ ବର୍ଡର। କମ୍ ଦାମରେ ଡବଲ ଧଡ଼ିଟା ଆସବା। ଦେଖୁନ୍ ଏଟା ଆଁଚଲ। ଆର୍ ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଏଟା। ଏଟା ରେଟ୍ କାଣା ଆସବା? 3800 ମାତ୍ର। 3800 ଟଙ୍କା ଏଟା ମାତ୍ର। ଦେଖୁନ୍ କମ୍ ଦାମରେ। ବ୍ଲାଉଜ ପିସ୍ ବି ବାହାରବା। ଏଥି ବ୍ଲାଉଜ ପିସ୍ ବି ଆସବା। ଦେଖୁନ୍ 3800 ଟଙ୍କାରେ ଆପଣମାନେ କେତେ ବଢ଼ିଆ ଶାଢ଼ୀରେ ଘିନି ପାରବେ। ତାରପରେ ପରେ ଦେଖମା। ଏଟା ଗୁଟେ ବି ଦେଖୁନ୍, ଏଟା ହେଲା ତାର ଆଁଚଲ। ଆର୍ ବଡିଟା ଦେଖୁନ୍ କେତେ ପୁରା ବଢ଼ିଆ କାମ ହେଇଛେ ଯେ, ପୁରା ବହୁତ ବଢ଼ିଆ ଲାଗୁଛେ, ବହୁତ ପାଖେ ପାଖେ କାମ ହେଇଛେ, ବଢ଼ିଆ ଦିଶୁଛେ। ତାର ରେଟ୍ କାଣା ଆସବା? 4000। 4000 ଟଙ୍କାରେ ଏଟା ଘିନି ପାରବେ। ଦେଖମା। ଏବେ ହେଭି କ୍ୱାଲିଟିର। ହଁ, ଯେନ୍ଟା ବେଶୀ viral, double border. Double border trending ଯେନ୍ଟା ଚାଲିଛେ, ହଁ। ଦେଖୁନ୍। ଆଉ ସବକର ପସନ୍ଦ ବି ଶାଢ଼ୀ ମାନେ ଡବଲ ବର୍ଡର ବି। ଆଉ ଡବଲ ବର୍ଡର ଏନା ଦେଖବେ, ଯେନ୍ ଯେନ୍ଟା ଦେଖାବା, କେତେ କ୍ୱାଲିଟି ବାଲା ଖାଲି ଦେଖାବା, ଟିକେ ଦେଖିଥାଉନ୍। ଏଟା ସବୁ ସୁପର କ୍ୱାଲିଟି ମାନେ। ସୁପର କ୍ୱାଲିଟି ମାନେ ଏଟା ତାକର ବହୁତ ଫେମସ୍ ଆନ୍ ଅନଲାଇନରେ ବି ତାକର, ଆଉ ଇନ ତାକର ଘରକେ ବି ଆସିକରି ବି। 6000 ଏଟା। 6000 ଟଙ୍କା। ଏଟା ଗୋଟେ ଦେଖୁନ୍, ଲାଇଟ୍ କଲରରେ। ରେମଣ୍ଡାର ଗୋଟେ ଜଣାଶୁନା ଶାଢ଼ୀ ବେପାରୀ। ଏନ୍ତା ବର୍ଡର, ଗ୍ରୀନ ବର୍ଡର। ବହୁତ ରେୟାରରେ। ରେୟାରରେ ମିଲସି। ଗ୍ରୀନ କଲର ବର୍ଡର, ଫେର୍ ଲାଇଟ୍ କଲର ଅଛି। ଆଁଚଲ ଦେଖୁନ୍, ଆଁଚଲ କେତେ ଫିନିସିଂ। ଆଁଚଲ ବି ଦେଖୁନ୍ କେନ୍ତା ଲାଗୁଛେ ଯେ, ଏଟା ହେଲା ତ କେତେ ଫିନିସିଂ ଦେଖୁନ୍। ପାଖୁ ଦେଖିଲେ ବି ଏତ୍କି ଫିନିସିଂ। ପୁରା ହାତେ ଧରଲେ ତ ଆଉ ଟିକେ ଜାନି ପକାବି ତାର କ୍ୱାଲିଟି କାଣା। ଏଟାର ରେଟ୍ କାଣା ଇନା କହିଲେ? ଏଟା 6000 ପଡ଼ବା। ସବୁ 6000 ଟଙ୍କା ଲେଖା ଦେଖୁନ୍ ଏଟା। ଏଟା, ବାକି ଏଟା 6.5 ପଡ଼ବା ଦେଖୁନ୍। ଏଟା 6500 ଟଙ୍କା। କେନ୍ତା ଲେଇ ଯାଉଛି ଆଉ ଟିକେ। ତାର କଲର କହିଦେବା କାଣା? ହଁ। ଡବଲ ଧଡ଼ି ବୋଇଲେ ନା ହୁଏ, ଦେଖୁନ୍, ଡବଲ ଧଡ଼ିର ବି କ୍ୱାଲିଟି ଦେଖୁନ୍। ଡବଲ ଧଡ଼ି 10.5, 12,000 ତକ୍ ଅଛେ। ଲେକିନ୍ ସମାନ ଦିଶବା, ଲେକିନ୍ କ୍ୱାଲିଟି ସେ ସବୁଥିରେ ଫରକ ମାନେ ରହୁଛେ। ଦେଖୁନ୍, 6500 ପଡ଼ବା। ଦେଖୁନ୍, ଆପଣଙ୍କୁ 6500 ଟଙ୍କା ଦେଖେଇ ଦଉଛେ, କେତେ ବଢ଼ିଆ ଲାଗୁଛେ ଯେ। ଏଇଟା 6000 ଦେଖୁନ୍। ଏଇଟା ଦେଖୁନ୍, 6000 ଟଙ୍କା ପଡ଼ବା। ନର୍ତ୍ତକୀ ମାନେ ନାଚୁଛନ୍ ହରିଣ ଥାଇକରି, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି ଡବଲ ଧଡ଼ି, 6000 ଟଙ୍କାରେ ଆପଣ ଘିନି ପାରବେ। ତାରପରେ ଗୁଟେ ଦେଖୁନ୍, ରାମା ଗ୍ରୀନର କଲରରେ ଗୁଟେ ବାହାର କରାଯାଇନ। ହଁ, ଏଇଟା ବି 6000 ପଡ଼ବା। ପ୍ରଜାପତି ଡିଜାଇନ ଅଛେ, ଦେଖୁନ୍, 6000 ଟଙ୍କା ପଡ଼ବା। ଏଇଟା ଦେଖୁନ୍, ଇହାନି ଆପଣ ବହୁତ ଭାଇରାଲ ଚାଲିଛେ ଏଇଟା, ମାନେ ଆପଣମାନେ ଘିନି ପାରବେ। ଆଗକେ ରାକ୍ଷୀ ଆଉଛେ, ସମ୍ବଲପୁରୀ ଦିନ ଆଉଛେ, ନୂଆଖାଇ ଆଉଛେ, ସବୁ ସିଜନରେ ଆପଣମାନେ ପିନ୍ଧି ପାରବେ। ଏଇଟା ଗୁଟେ ସମ୍ବଲପୁରୀ ଶାଢ଼ୀ ଘିନଲେ ଆପଣମାନେ ବହୁତ ଦିନ ଯାକ ବି ପିନ୍ଧି ପାରବେ, ବହୁତ ଦିନ ଯାକ ଏଇଟା ମାନେ ୟୁଜ୍ କଲେ ବି ଚଲସି। ଏଇଟା ଦେଖୁନ୍, 6000 ଟଙ୍କା ଲେଖା। ଏଇଟା ସବୁ ଟ୍ରେଣ୍ଡିଂ କଲର ମାନେ ବି ଆଭେଲେବଲ୍। Trending colour, ଇ ବ୍ଲୁ କଲର ଆଉ ରେଡ୍ କଲର ଧଡ଼ି ବହୁତ ପସନ୍ଦ କରସନ୍, ବହୁତ ଲୋକ ପସନ୍ଦ, ତାର ମାନେ ଘିନସନ୍ ବି। ଆଉ ଦେଖୁନ୍, ଡିଜାଇନ ମାନେ ଦେଖୁନ୍ କେତେ ଅଲଗ ଅଲଗ ଅଛେ ସବୁ ଶାଢ଼ୀର। ଆପଣଙ୍କୁ ଯେନ୍ ଡିଜାଇନ ପସନ୍ଦ ଲାଗୁଛେ, ଆଉ ସବୁ ୟୁନିକ୍ ୟୁନିକ୍ ହେ। ଏ ସବୁ ଇନୁ ଟେରାକୋଟା ଅଛେ, ଇନୁ ମୁଇଁ ଟେରାକୋଟା ସାଙ୍ଗେ ଗମଲା ଅଛେ। ଗମଲା ଅଛେ। ଇନୁ ରାଉଣ୍ଡ ରାଉଣ୍ଡ ହେଇକରି ଟେରାକୋଟା ଅଛେ। ଯେ ଯେ ପିନ୍ଧବେ, ପହଲା ପହଲା ପିନ୍ଧବେ ଏଇଟା, ତାର ମାନେ ଦେଖୁନ୍, କେ କାହାର ଶାଢ଼ୀ ସାଙ୍ଗେ ତାର ମାନେ ମିଶେ ବି ନାଇଁ ଏଇଟା। କେତେ ସାଇନିଂ ଆଉଛେ ଦେଖୁନ୍। କେତେ ସାଇନିଂ ଆଉଛେ ଦେଖୁନ୍ ଏଇଟା। କେତେ ବଢ଼ିଆ ଲାଗୁଛେ ଯେ। ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ଆଚ୍ଛା। ଏଇଟା ହେଲା ତାର ଆଁଚଲ, କେତେ ସାଇନିଂ ଆଉଛେ ଦେଖୁନ୍, ପୁରା ରିଫ୍ଲେକ୍ସନ୍ ଦେଖୁନ୍। ମୋର୍ ଆଖି ତ ଯେନ୍ତା ଦିଶୁଛେ, ଆପଣଙ୍କର ମୋବାଇଲ କ୍ୟାମେରା ଦି ଜଣା ପଡୁଥିବା କି ନାଇଁ ଯେ, ଆପଣ ଯଦି କ୍ୱାଲିଟି ଟିକେ ବଢ଼େଇ ଦେବେ ବେଲେ ଜାନି ପାରବେ। ତାର ରେଟ୍ କାଣା ଆସବା? ଏଇ 6000 ଟଙ୍କା। 6.5। ଏଇଟା 6500 ଟଙ୍କା ଦେଖୁନ୍, ଜଣା ପଡି ଯାଉଛେ। ତାର ସୂତା ମାନେ ବି, ତାର କଲର ମାନେ ବି। ଏଇଟା ଦେଖୁନ୍, ଏଇ ଗୁଟେ କଲରରେ, ବାକି ତାର ଭିତରେ ଏତେ ଲାଗି ବହୁତ ଫରକ ଅଛେ କ୍ୱାଲିଟି। ଏଇଟା 6000। ଏଇଟା 6000, ଏଇଟା 6500 ଦେଖୁନ୍। ଆପଣ ମାନେ ଏଇଟା ଭିଡିଓରେ ଦେଖିଲେ ଡିଫରେଣ୍ଟ କରି ନା ପଡ଼େ, ଲେକିନ୍ ବହୁତ ଡିଫରେଣ୍ଟ ଅଛେ ଆଉ ବହୁତ କ୍ୱାଲିଟିରେ ଫରକ ଅଛେ। ଆପଣ 500 ଟଙ୍କାକେ ଦେଖିଲେ ନା, ବହୁତ କ୍ୱାଲିଟି, ଆପଣଙ୍କୁ ଯେନ୍ କ୍ୱାଲିଟି ପସନ୍ଦ ଲାଗୁଛେ, ଯେନ୍ ବଜେଟ୍ ରେଞ୍ଜରେ ଆପଣ ସେଟା ପସନ୍ଦ କରିବେ, ଆପଣ ଗ୍ରୀନ୍ କଲର ଏଇଟା ଗୋଟେ ଦେଖୁନ୍। ଏଇଟା ଗ୍ରୀନ୍ କଲରରେ ଅଛି ଦେଖୁନ୍। 6000। 6000 ଟଙ୍କା। ପୁରା ସମାନ ଦିଶୁଛେ, କେନ୍ଟା 6, କେନ୍ଟା 6.5, ଆପଣମାନେ କହି ନା ପାରନ୍। ସବୁ ତ ସେଥିର୍ଲାଗି କହୁଥିଲେ ଦାଦା, ଯେନ୍ଟା କ୍ୱାଲିଟିରେ ସବୁ ରହେଲା ଦାମ। ଏଇଟା ଦେଖୁନ୍, ପୁରା ଚଢ଼େଇ ଡିଜାଇନରେ ଗୁଟେ କେନ୍ତା ଦିଶୁଛେ ଟିକେ ଦେଖୁନ୍। ଡବଲ ଧଡ଼ିର ଦେଖୁନ୍, ଏକ୍ସକ୍ଲୁସିଭ ଡିଜାଇନ ମାନେ ସବୁ ଏଇଟା ଆପଣମାନେ ପାଇପାରବେ ଆମର ରେମଣ୍ଡା ଗାଁନୁ। ଏତାର ରେଟ୍ କାଣା ଆସବା? 6। 6000 ଟଙ୍କା ଦେଖୁନ୍। ଏଇଟା ବି 6। ଏଇଟା ବି 6000 ଟଙ୍କା। ଏଇଟା ବି ଗୁଟେ ବ୍ଲୁରେ ଅରେଞ୍ଜ। ଏଇଟା ବ୍ଲୁରେ ଅରେଞ୍ଜ ଅଛେ। ଅରେଞ୍ଜ ଆଉ ବ୍ଲୁ ଧଡ଼ି ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ, କେନ୍ତା ଲାଗୁଛେ ଯେ। ଏଇଟା ବି 6000 ଟଙ୍କା କେଁ? 6। ତାରପରେ ପରେ ଦେଖମା। ଗ୍ରୀନ୍। ଗ୍ରୀନ୍ କଲର ଅଛେ ଏଇଟା ଦେଖୁନ୍। ଏଇଟା ହେଲା ତାର ଧଡ଼ି, ରେଡ୍ କଲର ଧଡ଼ି ଅଛେ ଦେଖୁନ୍। ଏଇଟା ବି 6000 ଟଙ୍କା, ହଁ। 6000 ଟଙ୍କା ପଡ଼ବା। ଏକ୍ସକ୍ଲୁସିଭ ଡବଲ ଧଡ଼ି ମାନେ ଦେଖୁନ୍, ଡବଲ ଧଡ଼ି ବେଲେ ନା, ଡବଲ ଧଡ଼ିର ବି କ୍ୱାଲିଟି ବାଲା ସବୁ ଡବଲ ଧଡ଼ି ମାନେ ଦେଖା ହଉଛେ। ଏଇଟା ଗୁଟେ ଦେଖୁନ୍, ଲାଇଟ୍ କଲର ଗୁଟେ ଯେ ଅଫିସିଆଲ କଲର ଅଛେ ଦେଖୁନ୍, ଶ୍ରୀଯନ୍ତ୍ର ଟାଇପର ଗୁଟେ ଦେଖୁନ୍ ଅଛେ ଡିଜାଇନ ମଝିନୁ, କେତେ ବଢ଼ିଆ ଦିଶୁଛେ ଯେ। ତାର ବି ଆଁଚଲଟା ସାଇନିଂ ଆସବା। ଆଁଚଲ ବି ପୁରା ସାଇନିଂ ଆଉଛେ। ଆଉ ବଡି ଦେଖମା, ତାର ମାନେ ଚକ୍ର ଆଁଚଲ ନାଇଁ, ସେଟା ଦେଖୁନ୍ ମାଛ ଆଁଚଲ ମାନେ ପୁରା ତାର ମାନେ ବଢ଼ିଆ ଯେନ୍ଟା ହେଭି କାମ ହେଲା ଆଁଚଲ ମାନେ ପାଇପାରବେ। ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏତାର ରେଟ୍ କାଣା ଆସବା? 6000। 6000 ଟଙ୍କା। ତାପରେ ଆଉ ଟିକେ ଆମେ ଉଚା ତାପରେ ଆଉ ଉଚାଟା ଦେଖମା। ଏଇଟା ଦେଖୁନ୍, ସପ୍ଟା ବାଲା ବାହାର କରାଲିନ। ଆଉ କେନ୍ତା ତିନ୍ ଲାଇନରେ ସପ୍ଟା ଅଛେ ଦେଖୁନ୍, କେନ୍ତା ଷ୍ଟାଇଲରେ ସପ୍ଟା ଅଛେ ଦେଖୁନ୍। ଏଇଟା ମାନେ ଦେଖୁନ୍, ବୁନକର ମାନେ କେନ୍ତା ବୁନୁଛନ୍ ଯେ, ଏଇଟା କେତେ କେଡ଼ିଆ ବଢ଼ିଆ ଦିଶୁଛେ ଯେ। ଏଇଟା ହେଲା ତାର ଆଁଚଲ ଦେଖୁନ୍, ଆଁଚଲରେ ଦେଖୁନ୍ କେଡ଼େ ଗୁଟେ ମଜୁରଟେ ଅଛେ। ଆଉ ବଡି ଦେଖମା, ପୁରା ଛଲି ଯାଉଛେ ଶାଢ଼ୀଟା, ଏତ୍କି କ୍ୱାଲିଟି ପୁରା। ଏଇଟା ରେଟ୍ କାଣା ଆସବା? 8.5। 8500 ଟଙ୍କା ଦେଖୁନ୍, ଗର୍ଜିୟସ୍ କଲେକ୍ସନ୍। ଏଇଟା ଗୁଟେ ବି ଦେଖୁନ୍, କେଡ଼େ କେଡ଼େ ସପ୍ଟା ଅଛେ, କେଡ଼େ ପୁରା କାଣେ କାଣେର। ଏଇଟା ହେଲା ତାର ଦେଖୁନ୍ ଆଁଚଲ, ଆଁଚଲ ବି ଦେଖୁନ୍ ପୁରା ହେଭି କାମ। ବଡିଟା ଦେଖୁନ୍ ପୁରା ଜୋରଦାର ଅଛେ, ପୁରା ଡବଲ ସପ୍ଟା ଥିକରି। 7.5। 7500 ଟଙ୍କା ଦେଖୁନ୍, ମୁଇଁ 8500 କହେବି କେଁ ବୋଲେ, 7500 କେନ୍ତା ହେଭି କାମ ଶାଢ଼ୀ ଆପଣମାନେ ଘିନି ପାରବେ ଦେଖୁନ୍। ତାରପରେ ଏଇଟା ଦେଖୁନ୍, ଏଇଟା ଦେଖୁନ୍, ଛୋଟ ଛୋଟ ସପ୍ଟା ଦେଖିକି କେତେ ପସନ୍ଦ ଦିଶୁଛେ ଶାଢ଼ୀଟା। ଆଉ କେନ୍ତା ହେଇଛେ ଦେଖୁନ୍, ଏଇଟା ଧଡ଼ି ପୁରା ପାଟ ଧଡ଼ି ଅଛେ। ଏଇଟା ହେଲା ତାର ଆଁଚଲ। ଆଉ ବଡିଟା ଦେଖମା, ପାଟ ଧଡ଼ିଟା କେନ୍ତା ପୁରା ଲାଗ୍ବା ଦେଖୁନ୍, ପିନ୍ଧଲା ଯେନ୍ଟା ପଚରଉଥିବେ ତାର କେନ ଘିନଲୁ ବୋଲେ ଏନ୍ତା ଶାଢ଼ୀ ଏଇଟା। ଏଇଟା କେତେ ପଡ଼ବା? 6.5। 6500 ଟଙ୍କା ଏଇଟା। ବିଶ୍ୱାସ ନାଇଁ ଲାଗେ ଦେଖୁନ୍, 6500 ଟଙ୍କାରେ କେନ୍ତା ବଢ଼ିଆ ଶାଢ଼ୀ ଆପଣ ଘିନି ପାରବେ। ଆଉ ଯେନ ପିନ୍ଧବେ ବି ଏଇଟା ପଚରଉଥିବେ କେନ ଆନଲୁ ବୋଲେ ହେନ୍ତା ଶାଢ଼ୀ ମାନେ ଆପଣମାନେ ଆସବେ ଆର୍ ରେମଣ୍ଡା ଗାଁକେ ଘିନିକରି ବି ନେବେ, ଆଉ ଅନଲାଇନ୍ ମଗାବେ ବେଲେ ଆପଣଙ୍କର ଘରକେ ବି ପହଞ୍ଚେଇ ଦେବେ। ତାରପରେ ପରେ ଦେଖମା କେନ୍ଟା? ଏଇଟା ଦେଖ। ଏଇଟା ଗୁଟେ ଦେଖୁନ୍, କେତେ ହେଭି କାମର ହେଇଛେ ଦେଖୁନ୍। ଏଇଟା ବି ମାଛ ଧଡ଼ି ଅଛେ। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଆଉ ବଡିଟା ଦେଖୁନ୍, ଯେନ୍ ମାନଙ୍କୁ ଉଷାର ଧଡ଼ି ପସନ୍ଦ ନାଇଁ ଲାଗେ ଦେଖୁନ୍, ତାକର ଲାଗି ଶାଢ଼ୀଟା କେତେ ବଢ଼ିଆ ଅଛେ। ଦେଖୁନ୍, ମାଛ ଧଡ଼ି ଥାଇକରି କେତେ ବଢ଼ିଆ କାମ ହେଇଛେ। ଏଟାର ରେଟ୍ କାଣା ଆସବା? 6000 ଟଙ୍କା ପଡ଼ବା ଏଟା। ଏଟା ଗୁଟେ ବି ସପ୍ଟା ଡିଜାଇନଟେ ବାହାର କରିଥିଲେ, ସେଟା ନା ଦେଖି ଆଗକେ ଦେଖମା ଫେର୍। ଏଟା ବି ଦେଖୁନ୍, ଡବଲ ସପ୍ଟା ଅଛେ ଦେଖୁନ୍। ଏଟା ବି ପାଟରେ ଯେନ୍ ଧଡ଼ି ଆସେ, ହେନ୍ତା ଧଡ଼ି ଅଛେ। ଆର୍ ଏକ୍ସେଲେଣ୍ଟ ଦିଶୁଛେ ଶାଢ଼ୀଟା ବି। ପିନ୍ଧଲେ ତ ପୁରା ବହୁତ ବଢ଼ିଆ ଲାଗବା, ହେଭି କ୍ୱାଲିଟିର। ଏଟାର ବ୍ଲାଉଜ ପିସ୍ ବି ଅଛେ। ଏଟା ହେଲା ଆଁଚଲ। ଏଟା ତ ଯେନ୍ ଶାଢ଼ୀ ମାନେ ଆପଣଙ୍କୁ ଦେଖା ହଉଛେ, ଆଉ କେନ୍ସି ପ୍ରକାର ଯଦି ଡାଉଟ୍ ରହେଲା, ଫଟୋ ତାମାନେ, ଏତାର ତାମାନେ ପୁରା ଫଟୋ ମାଗଲେ ବି ଦେବେ, ଏତାର ପୁରା ଭିଡିଓ ପଠଉନ୍ ବେଲେ ବି ପଠେଇଦେବେ। ଆପଣ ମାନେ ପୁରା କ୍ଲିୟର ହେଇକରି ଇ ଶାଢ଼ୀ ମାନେ ଆପଣ ଅର୍ଡର କରିପାରବେ। ଏତାର ରେଟ୍ କାଣା ଆସବା? ଏଟା 6.5 ଆସବା। 6500ରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଡବଲ ସପ୍ଟାରେ ଆପଣ ଘିନି ପାରବେ। ଏଇଟା ଗୁଟେ ଦେଖୁନ୍, କଲର ଦେଖୁନ୍ ଏତାର କେନ୍ତା ଲାଗୁଛେ ଯେ, କେନ୍ତା ଲାଗବା ଦେଖୁନ୍ ପିନ୍ଧଲେ, ପୁରା ବେବି ପିଙ୍କ, ପୁରା ଜବରଦସ୍ତ ଦିଶୁଛେ। ଏଟା ବି ଦେଖୁନ୍ ପାଟ ଧଡ଼ିରେ ଅଛେ। ଏଟା ହେଲା ତାର ଆଁଚଲ। ଆଉ ବଡିଟା ଦେଖମା, ବହୁତ ବଢ଼ିଆ ଲାଗୁଛେ ଏ ଶାଢ଼ୀଟା ବି। ଏଟାର ରେଟ୍ କାଣା ଆସବା? 7.5। 7500 ଟଙ୍କା ପଡ଼ବା। ଦେଖୁନ୍ କେତେ ଏକ୍ସେଲେଣ୍ଟ କ୍ୱାଲିଟିର ଶାଢ଼ୀ, 7500 ଟଙ୍କା, ପିନ୍ଧଲେ ପୁରା ଏକଦମ ବଢ଼ିଆ ଦିଶବା। ଆର୍ ଦେଖୁନ୍, ଡବଲ ଲହରୀ ସପ୍ଟା ଅଛେ। ଟେରାକୋଟା ଡିଜାଇନ ଅଛେ ଥାଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଟା ହେଲା ତାର ଆଁଚଲ। ଆଉ ବଡିଟା ଦେଖମା, ବହୁତ ବଢ଼ିଆ ଦିଶୁଛେ ଆର୍ ଜବରଦସ୍ତ ଦିଶୁଛେ ଶାଢ଼ୀଟା। ଏଟାର ରେଟ୍ କାଣା ଆସବା? 6.5। 6500 ଟଙ୍କାରେ ଦେଖୁନ୍ କେତେ ଗର୍ଜିୟସ୍ କଲେକ୍ସନ୍ ଆର୍ କେନ୍ତା ଦିଶୁଛେ ଦେଖୁନ୍, ଡବଲ ଲହରୀ ସପ୍ଟା, ବିଶ୍ୱାସ ନାଇଁ ଲାଗେ। ଏତ୍କି କମ୍ ଦାମରେ ଏନ୍ତା କ୍ୱାଲିଟି ବାଲା ଶାଢ଼ୀ ଆମର ରେମଣ୍ଡା ଗାଁନୁ ବହୁତ ଫେମସ୍ ହେଇଗଲାନ ଇ ଅନଲାଇନ୍ ଆସଲା ଦିନୁ ଶାଢ଼ୀ ଆମର ରେମଣ୍ଡା ଗାଁ। ତାର୍ ମାନେ ତ ହେନ୍ତେ ତ ଜାନୁଥିଲେ ସମ୍ବଲପୁରୀ ଶାଢ଼ୀ ଲାଗି ବୋଲେ, ଇହାଯେନ୍ ତ ଆଉ ଦୁରିଆ ଦୁରିଆ ଲୋକ୍ ଆଉଛନ୍, କାହିଁ ଯେତ୍କି ଦୂର ଆଉଛନ୍ ତ ଘିନି କହେଲେ ଆପଣମାନେ ବିଶ୍ୱାସ ନାଇଁ କରନ୍ ହେନ୍ତା। ଆପଣମାନେ ବି ଯଦି ଆସୁଛନ୍, ପୁରା ଘରକେ ଆସଲେ ଆପଣଙ୍କୁ ପୁରା ସୁବିଧାରେ ଯୋଗେଇ ଦେବେ, କେତେ ଆପଣ ଭଲସେ ଘିନି ପାରବେ ବୋଲେ। ଏଟା ଦେଖୁନ୍ କେତେ ହେଭି ଦିଶୁଛେ ଶାଢ଼ୀଟା, ଡବଲ ଲହରୀ ସପ୍ଟା ଅଛେ, କେନ୍ତା କଲର କମ୍ବିନେସନ୍ ଅଛେ, ଡବଲ କଲର। ଏଟାର ରେଟ୍ କାଣା ଆସବା? 8000। 8000 ଟଙ୍କା ଦେଖୁନ୍। ଏବେ ଲାଷ୍ଟ କଲେକ୍ସନ୍ ଦେଖୁନ୍। ଆଜିର ଏଟା ଲାଷ୍ଟ ପିସ୍ଟା ଦେଖମା। ଏଟା ବି ଦେଖୁନ୍ ଡବଲ ସପ୍ଟାରେ ଅଛେ। ଆର୍ କେନ୍ତା ଦିଶୁଛେ ଦେଖୁନ୍, କେତେ ଏକ୍ସେଲେଣ୍ଟ କ୍ୱାଲିଟି ଶାଢ଼ୀଟା। ଏଟା ହେଲା ତାର ଆଁଚଲ। ଆର୍ ବଡିଟା ଦେଖୁନ୍, ପୁରା ଗର୍ଜିୟସ୍ ଦିଶୁଛେ ଦେଖୁନ୍। ଆଜିର ପୁରା ହେଭି କ୍ୱାଲିଟି ଶାଢ଼ୀ, ଆର୍ କେନ୍ତା କଲର କମ୍ବିନେସନ୍ ଅଛେ, ଆର୍ ଗ୍ରୀନ୍ କଲର ଯେନ୍ ଧଡ଼ି ଅଛେ, ଯେନ୍ ମାନଙ୍କୁ ବହୁତ ତାମାନେ ପସନ୍ଦ କରୁଛନ୍ ଇ କଲର ଧଡ଼ି। ଏଟାର ରେଟ୍ କାଣା ଆସବା? ଏଟା 9000 ଆସବା। 9000। ଡବଲ ସପ୍ଟା ଅଛେ, ଆର୍ ସପ୍ଟାଟା ବି ଅଲଗା ଟାଇପର ଅଛେ। ୟୁନିକ୍ ଡିଜାଇନର ଅଛେ। ତ ଦେଖୁଥିଲା ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ ମାନେ, ଆଉ ଏଟା ତ ଦେଖୁଥିଲେ, ସେ ଆଜ୍ଞା ଦେଖୁଥିଲେ, ତାକର ନାଁଟା ହେଲା ସଞ୍ଜିତ ମେହେର। ଆପଣମାନେ ଇ ସବୁ ଶାଢ଼ୀ ମାନେ ସ୍କ୍ରିନସଟ୍ କରିକି ଯେନ୍ ନମ୍ବର ଦିଆହେଇଛେ, ସବୁ ଅନଲାଇନ୍ ଅର୍ଡର କରିପାରବେ। ଆଉ ଘରକେ ଯଦି ଭିଜିଟ୍ କରୁଛନ୍ ବେଲେ ତ ବହୁତ ବଢ଼ିଆ, ଆଉ ବି ଇ ସବୁ ଶାଢ଼ୀ ମାନେ ଆଉ ବି ବହୁତ ସାରା ଭେରାଇଟି ସବୁ ଦେଖିକରି ଘିନି ପାରବେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆର୍ ଇ ଭିଡିଓଟା ଯଦି ଆପଣ ଫେସବୁକରେ ଦେଖୁଛନ୍ ବେଲେ ପେଜ୍କେ ଫଲୋ କରୁନ୍, ଆର୍ ଭିଡିଓଟା ବି ସେୟାର କରବେ ଯେ ଆଉ ବି ଯେନ୍ ମାନେ ତାହାକୁ ଦରକାର ଇ ଶାଢ଼ୀ ତାକର୍ ନିକେ ବି ପହଞ୍ଚିବା। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।